ଆଜି ଗୁଟେ ମୋର୍ ନୂଆ ଭ୍ଲଗ ଭିଡିଓକେ ମୋର୍ ଜାନୁ ଷ୍ଟାର୍ଟ କରୁଛନ୍। ଆଜି ତ ସୋମବାର, ଶିବ ମନ୍ଦିର ଯିବା ଲାଗି ଆମେ ବେଲପତର ତୁଲୁଛୁ। ଆମେ ଶିବ ମନ୍ଦିରକେ ଜଲଦି ଯାଇକରି ଜଲଦି ଆସବାର ଅଛେ, ସେଥିର୍ ଲାଗି ଆମେ କିନ୍ ଶିବ ମନ୍ଦିରକେ ଚୁଜ୍ କଲୁ ଯେ ପୁରା ଭିଡିଓ ଦେଖିଲେ ଜାନି ପାରବ। ତ ଚାଲ, ଭିଡିଓକେ ଷ୍ଟାର୍ଟ କରମା। ସୋ ହାଇ ଗାଇସ୍, ଜୟ ମା ମାଣିକେଶ୍ୱରୀ। ତ ଆମର ନୂଆ ଭ୍ଲଗଟି ଆପଣମାନକେ ସ୍ୱାଗତ। ଆଶା କରୁଛୁ ଆପଣମାନେ ଭଲ ଥିବେ, ଆମେ ବି ଭଲ ଅଛୁ। ତ ଯାଉଛୁ ଆଜି ଆମେ ଶିବ ମନ୍ଦିର। ଚାଲ, ଲାଗି ରହ ଆମର ଆଉ ଗୁଟେ ନୂଆ ଭ୍ଲଗଟି। ଚାଲ, ଆମେ ଷ୍ଟାର୍ଟ କରମା ବେଲପତର ତୁଲବାଥି। ତ ମୁଇଁ ଏଡ଼େ ବଡ଼ ପଲିଥିନକୁ ଧରିକି ଆସିଛି, ଯେନ୍ଟା କି ପ୍ୟାକ୍ କରମା, ଭଗବାନକେ ଚଢ଼ାମା, ଯେନ୍ଟା କି ଭଗବାନ ଖୁସି ହେବେ। ଚାଲ। ଆଜିକାଲି ବର୍ଷା ସିଜନ, ସେଥିର୍ଲାଗି ଇ ରାସ୍ତାନେ ଗଲେ ଦେଖି ଚାହିଁ କରି ଯିବାକେ ପଡ଼ବା। କାଏଁ ଯେ କି ବେଲେ ଇ ଲକେ ନାଗ ସାପ ମାନେ ବହୁତ ବଡ଼ ବଡ଼ଟା ବାହାରସି। ଦେଖୁଛନ୍ ତ, ଛୋଟିଆ ରାସ୍ତା ଗୁଟେ ହେଇଛେ ଆଉ ଲଟା ବୁଟା ବହୁତ ଅଛେ। ହେ ଭିତରେ ନେ ସାପ ମାନେ ଲୁକି କରିଥିସି ହେଲା। ଇ ପାଖେ ନେ ବହୁତ ବଡ଼ ବଡ଼ ସାପ ବାହାରସି ଆର୍ ଦେଖି କରି ଖୁବ୍ ଡର ବି ଲାଗସି। ଆଜି ଆମେ ମନ୍ଦିର ଯିବାର ଅଛେ ଆଉ ବେଲପତର ତୁଲି କରି ନେବାର ଅଛି ବୋଲି କରି ଏକା ଇ ରାସ୍ତାକେ ଆସିଛୁ, ନେଲେ ତ ନେଇ ଆସତୁ, ବିଲକୁଲ ବି ନେଇ ଆସୁ ଇ ପାଖକେ। ଫାଇନାଲି ଆମେ ପହଞ୍ଚି ଗଲୁ ବେଲପତର ଗଛ ନକେ। ତ ଆମେ ତୁଲମା ବେଲପତର ଭଲ୍ ଭଲଟା ଦେଖି କରି। ମୁଇଁ ମୋର୍ ଜାନୁକେ କହେସି ଯେ ବେଲପତର ତମେ ଟିକେ ଦେଖି ଚାହିଁ କରି ତୁଲ, ଆରାମ ସେ ତୁଲ ବୋଲି କରି ମୁଇଁ ଏକା ନିଜେ ଖୁଦ୍ କହେସି। ସେମାନେ ହେଥିଲାଗି ସ୍ଲୋ ନେ ତୁଲୁଛନ୍। କାଏଁ ଯେ କି ବେଲେ ବେଲପତର ନେ କଣ୍ଟା ଖୁବ୍ ଅଛେ, କଣ୍ଟା ଖୁବଲେ ବହୁତ ପେନ୍ ହେବା, ସେଥିଲାଗି ହରବର ନେଇ ହିଅ ବୋଲି କରି ମୁଇଁ ନିଜେ ଖୁଦ୍ ମନା କଲି। ଆଉ ଏବେ ମୁଇଁ ଭିଡିଓ ସୁଟ୍ କରୁଛେ ବୋଲି କରି ମୁଇଁ ବେଲପତର ନେଇ ତୁଲବାର। ଏବେ ମୋବାଇଲକେ ମୁଇଁ ରଖିଦେବି ଆଉ ମୁଇଁ ନିଜେ ବି ମୋର୍ ୱାଇଫକେ ହେଲ୍ପ କରବି ବେଲପତର ତୁଲବାର। ବେଲପତର ତୁଲୁଛୁ ନା ବୋଲି କରି ଆମେ ଯାହା ତାହା ବେଲପତର ତୁଲି କରି ଭଗବାନ ଲଗେ ଚଢ଼ାମୁ ବୋଲେ ନେଇ କାମ ଦେ। ବେଲପତରକେ ଦେଖବାକେ ପଡ଼ବା ଯେ ସେଟା କଣା ହେଇଛେ କି ନେଇ, ଭଲ୍ ବେଲପତର ହେ କି ନେଇ, ସେ ଦେଖି କରି ଏକା ନେବାକେ ପଡ଼ବା। ତ ଫ୍ରେଣ୍ଡସ୍ ମାନେ, ମୋର୍ ୱାଇଫ କେନ୍ତା କରି ବେଲପତର ତୁଲୁଛନ୍ ଯେ ଦେଖ ହେଲା, ଜଡ଼ିକେ କେନ୍ତା କରି ଧରିଛନ୍ ଦେଖ ହେଲା, ହାତେ ନେନ୍ତା ଧରିଛନ୍ ଆଉ ତୁଲୁଛନ୍, ଫଟାଫଟ ଫଟାଫଟ ତୁଲୁଛନ୍ ସେମାନେ। ମ୍ୟାକ୍ସିମମ୍ ଆମେ 50ଟା ପୁରା ତୁଲି ଦେଲୁ ନା, ଜାନଲ କି ନି, 108ଟା ବେଲପତର ତୁଲବାର ଅଛେ। ତ ତାର ଅଧିକ ଟିକେ ବି ତୁଲିଥିମା, ଆଉ ଘରକେ ଗଲେ କାଉଣ୍ଟ କରିଦେମା ସେଟା। ତ ଭଲ୍ ଭଲ୍ ବେଲପତର ବାଛି କରି ତୁଲୁଛନ୍ ଏଇଟା। ମୁଇଁ ବି ହେଲ୍ପ କରୁଛେଁ ସେମାନକେ। ମୁଇଁ 2012 ନେ ମାଟ୍ରିକ ପଢୁଥିସି, ସେ ଟାଇମ୍ ନେ ମୁଇଁ ବୋଲବମ୍ ଯାସି ଆମର୍ ଗାଁର ଦଲ ସଙ୍ଗେ। ସୋମବାର କେ ସୋମବାର କମ୍ପଲସରି କିନ୍ ଦୁରିଆ ଟୁର୍ ଗୁଟେ ଆମକେ ପଡ଼େ। ସୋମବାର ନେ ତ ଦୁରିଆ ଟୁର୍ ହେବା, ସେଥିର୍ଲାଗି ସୋମବାର ଦିନେ ବେଲପତର ତୁଲି କରି ନି ନି ହୁଏ, ସେଥିର୍ଲାଗି ଆମେ ତାର ପଛର ଦିନେ ରବିବାର ଦିନ ବେଲପତର ତୁଲବା ଲାଗି ଯାଉଁ। ଫାର୍ଷ୍ଟ ଟାଇମ୍ ମୁଇଁ ବୋଲବମ୍ ଥି ଏଣ୍ଟ୍ରି କରିଥିସି, ମତେ ବହୁତ ଡର ଲାଗୁଥିସି ମୁଇଁ ମାନି ପାରବି କି ନେଇ ପାରେ ବୋଲିକିନା। ସେ ଟାଇମ୍ ନେ ବହୁତ ରୁଲ୍ସ ରେଗୁଲେସନ୍ସ ଥିଲା ବୋଲବମ୍ କେ ନେଇ କରି। ତ ରବିବାର ଦିନ ମୁଇଁ ବେଲପତର ତୁଲି ଗଲା ବେଲେ ଖୁବ୍ ଡରେ, କାଏଁ ଯେ କି ବେଲେ କଣା ବେଲପତର ଗୁଟେ ନେଇ ପଲେଇ ଆସେ ତ ବୋଲି କରି ମତେ ବହୁତ ଡର ଲାଗେ ସେ ଟାଇମ୍ ଥି। ସେଥିର୍ ଲାଗି ଟାଇମ୍ ଲାଗଲେ ଲାଗୁ ପଛେ ବୋଲିକିନା ମୁଇଁ ଗୁଟେ ଗୁଟେ ପତରକେ ପୁରା ଦେଖି ଦେଖି କରି ଆନେ, ଭଲ୍ ଭଲ୍ ପତର ବାଛିକିନା। ସବୁ ଲୋକ୍ କହେସନ୍ କି ନି, କଣା ବେଲପତର ଶିବ ଭଗବାନ ଲଗେ ନେଇ ଚଢ଼ା ହୁଏ ବୋଲି କରି, ସେଥିର୍ ଲାଗି ଏକା ଡରି ଡରି କରି ବେଲପତର ତୁଲବାକେ ପଡ଼ସି। ଫ୍ରେଣ୍ଡସ୍, ମୋର୍ ୱାଇଫକେ ପଚରଉଛେଁ ହେଲା, ଇ ଲକେ ବେଲପତର ଏତ୍କି ବି ତୁଲଲେ ନା ଯେ ସେମାନକେ କାଣା ପ୍ରୋବ୍ଲେମ୍ ହଉଛି, ମୁଇଁ ତମକେ ପଚରେଇ କରି ଶୁଣେଇ ଦଉଛେଁ ହେଲା। କାଣା ପ୍ରୋବ୍ଲେମ୍ ହଉଛି? ପ୍ରୋବ୍ଲେମ୍ ତ କିଛି, ମଛଡ଼ ବେଶୀ ଯାଉଛେ। ମଶା ବେଶୀ ଚାବୁଛେ କି ନି? ହଁ। ଦେଖ, ପୁରା ଖତରନାକ ହେଇଗଲା ନା ପୁରା। ତ ଫଟାଫଟ ତୁଲ ହେଲା, ଭଗବାନର ମନ୍ଦିରକେ ଯିବା ଲାଗି ବୋଲେ ଏନ୍ତା ପରିଶ୍ରମ କରବାକେ ଏକା ପଡ଼ବା ହେଲା। ଟିକେ ତ କଷ୍ଟ ପଡ଼ବା ଏକା। ତ ଇନେକେ ଗୁଟେ ବେଲପତର ଅଛେ, ବେଲପତର ଗଛ ଅଛେ, ଆଉ ତମକେ ଦେଖେଇ ଦଉଛେଁ, ଇ ଆଗେ ନେ ବି ଅଛେ ହେଲା, ବେଲପତର ଗଛ ତମକେ ଦେଖେଇ ଦଉଛେଁ। ଦେଖୁନ୍ ହେଲା, ଏଇଟା ଗୋଟେ ବି ବେଲପତର ଗଛ ଅଛେ, ଦେଖ। ଆଉ ଇ ପାଖେ ନେ ଲାଗି କରି ଏକା ଆଉ ଗୋଟେ ଗଛ ବି ଅଛେ, ବେଲପତର ଗଛ। ଆଉ ଇନେକେ ବି ଗୋଟେ ଗଛ ଅଛେ। ବେଲେ ଆମର୍ ଇ ବଗିଚା ଭିତରେ ନେ ପୁରା ବେଲପତର ଗଛ ପୁରା ଆଭେଲେବୁଲ୍ ଅଛେ। ବେଲେ ଆମକେ ବେଲପତର ତୁଲି ଯିବା ଲାଗି କିନ୍ ବାହାରକେ ଯିବାକେ ନାଇଁ ପଡ଼େ ବିଲକୁଲ ବି। ଭିତରେ ନେ ଏକା ଆରାମ ସେ 108ଟା ଆରେଞ୍ଜ କରି ହେସି ନା। ତ ଦେଖୁନ୍, ଏତେ ତୁଲୁଛନ୍ ହେଲା ମୋର୍ ୱାଇଫ। ମୋର୍ ଜାନୁ ସିଆଡ଼େ ନେ ବେଲପତର ତୁଲବାଥି ଲାଗି ପଡ଼ିଛନ୍। ସେ ଟାଇମ୍ ଥି ମୁଇଁ ଫୁଲର ବ୍ୟବସ୍ଥା କରୁଥିସି। ଫୁଲ ଗଛ ମାନେ ଇ ପାଖେ ନେ ଟିକେ ହେତ୍କି ଆଭେଲେବୁଲ୍ ନାଇଁ। ଇଆଡ଼େ ସିଆଡ଼େ ଦେଖା ଦୁଖି କରୁ କରୁ ମୋର୍ ଆଖି ସାମନା ନେ ଗୁଟେ ଆସି ଯାଏସି କନିଆରୀ ଫୁଲ ଗଛ। ତ ଇ ଫୁଲ ଗଛକେ ଆପଣମାନଙ୍କର ଏରିଆ ନେ କାଣା କହେସ ଯେ କମେଣ୍ଟ ନେ କହେବ। ଏତ୍କି ଗଛକେ ଘିଚଲା ପରେ ନେ ତିନଟା ଫୁଲ ବାହାରସି ଆଉ ଉପରୁ ଉପରୁ ଅଛି। ତ ତୁଲବାଟା ଟିକେ ଇଜି ନାଇଁ ହେବାର ଏତ୍କି ଟିକେ। ତିନଟା ଫୁଲ ଖାଲି ଆରେଞ୍ଜ ହେଇପାରିଲା ଖାଲି। ଆର୍ ଉପରେ ଉପରେ ଅଛେ ସବୁ ଯେ, ବାକି ତୁଲି ତ ନି ହୁଏ ନା, ଉପରଟା ବାଡ଼ି ବୁଡ଼ା ଗୁଟେ ଆନଲେ ହେବା। ତ ଦେଖୁନ୍, ଉପରେ ନେ ବହୁତ ଫୁଲ ଅଛେ, ତ ମୁଇଁ ବାଡ଼ି ଗୁଟେ ଆନି ଯାଉଛେଁ, ସବୁ ଫୁଲକେ ନେବି ଆଉ ଆଜି ଶିବ ମନ୍ଦିର ନେ ଚଢ଼ାବି। ବେଲପତର ତୁଲବାଟା ସରିଗଲା। ସରିଗଲା। ସରିଲା ନା ତ? ଫୁଲ ତୁଲମା। ଏବେ ଫୁଲ ଟିକେ ଆରେଞ୍ଜ କରବାର ଅଛେ। ହଁ। ଶିବ ମନ୍ଦିରକେ କେତେଟା ବେଲପତର ଧରିଯିବା ଏଠୁନୁ? 108। 108ଟା ହେଇଯିବା ତ? ହେଇଯିବା। ତ ଏବେ ଫୁଲର ବ୍ୟବସ୍ଥା ଟିକେ କରବାର ଅଛେ, ଚାଲ ଦେଖମା ଆଗେ। ପାଖେ ନେ ଦେଖୁନ୍ ହେଲା, ବହୁତ ବଢ଼ିଆ ଫୁଲ ଗଛ ଗୁଟେ ଅଛେ। ତ ଇ ଫୁଲ ଟିକେ ତୁଲି କରି ଦେଖାଉନ୍ ତ, ଇ ଫୁଲକେ କେଁ ଫୁଲ ବୋଲସନ୍ ଯେ? ଇ ଫୁଲର ନାଁ କାଣା ଯେ ଆପଣମାନେ କମେଣ୍ଟ ନେ ସେ କହେବେ ହେଲା। ଦେଖୁନ୍ ହେଲା, ଇ ଫୁଲର ନାଁ କାଣା ଯେ ଆପଣମାନେ କମେଣ୍ଟ ନେ ସେ କହେବେ। ଆମର୍ ଇ ପାଖେ ନେ ଏକା ଇ ଫୁଲ ଗଛ ଅଛେ ନା। ତ ଦେଖୁନ୍ ହେଲା, ଇ ଲଖେ ଫୁଲ୍ କେତେଟା ଫୁଟିଛେ, ଶିବ ମନ୍ଦିର୍ ନେ ଚଢ଼ା ହେବା ଇ ଫୁଲ୍। ଦେଖୁନ୍। ତ କେନ୍ତା ହେଇଛେ? କେନ୍ତା ସୁନ୍ଦର ହେଇଛେ ଦେଖ ହେଲା ଫୁଲ୍। ତ ତୁଲ, ଫଟାଫଟ ତୁଲ। ଫୁଲ୍ ଆଉ ବେଲପତର ତୁଲି ସାରଲା ପରେ ଇନେକେ ଦେଖୁଛ ତ ଦୁବଝାରର ବ୍ୟବସ୍ଥା ବି କରା ହଉଛେ। ଦୁବଝାର ବି ପାଖେ ନାଇଁ ଏକା ଅଛି ନା, ସବୁ ଇ ଆମର ଇ ଗ୍ରାଉଣ୍ଡ ଭିତରେ ନାଇଁ ଏକା ମିଲି ଯାଉଛେ। ଦୁବଝାର ଦେଖ, କେତେଟା ନେବ ଦୁବଝାର? ଯେତେଟା ନେଲେ ବି ଚଲବା। ଯେତେଟା ନେଲେ ବି ଚଲବା ନା ତ? ତ ଠିକ୍ ଅଛେ, ଏ ଲଖେ ବାଛି ବାଛି କରି ତୁଲି ଦେଇଥିବ ନା, ଟାଇମ୍ ବି ଟିକେ ଆମକେ ଲେଟ୍ ହଉଛେ ତ। ଦୁବଝାର ଆନି ସାରଲା କେ ଏବେ ତୁଲସୀ ପତର ଛିଡ଼ଉଛନ୍। ତୁଲସୀ ପତର ଇନେକେ ମିଲିଗଲା ଆଉ ଦୁବଝାର ବି ଇନେକେ ମିଲିଗଲା ଯେ ଆମକେ ବହୁତ ସୁବିଧା ହେଲା। କେନ ଗୋଟେ ଫୁଲ ଗଛ। କେନ୍ ଗଛ? ଇ ଫୁଲ୍ କେ ଆମର୍ କଳାହାଣ୍ଡି ଏରିଆ ନେ କନିଆରୀ ଫୁଲ୍ ବୋଲିକରି କହେସନ୍। ଆପଣ ମାନକର୍ ଏରିଆ ଥି ଇ ଫୁଲ୍ ର ନାଁ କାଣା ଯେ କମେଣ୍ଟ ନେ ଆସିକରି କହେବେ, ଆରୁ ଜୟ ଶିବ ଶଙ୍କର ଲେଖିକରି କମେଣ୍ଟ କରବେ। ନାନୀ? ନାନୀ? ଶିବ ମନ୍ଦିର ଯିବୁ କେଁ? ଯିମୁ। ହାଁ? ଯିମୁ, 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 ଯିମୁ। ଆଜି ତ ସୋମବାର। ହଁ, ସୋମବାର। ଆମେ ଯାଉଛୁ ଶିବ ମନ୍ଦିର। ହଁ, ଯିବ, ଯିବ, ମା ଶିବ ବାବା ମନସ୍କାମନା ପୂର୍ଣ୍ଣ କରବେ। ହଁ, ଠିକ୍ ଅଛି। ହବ, ହବ, ଯାଅ। ମୋର୍ ନାନୀ କେ ହେଇଗଲା ନା 80 ପାଖ ପାଖ। ବାକି ଦେଖ କେତେ ଖୁସି ସେ ମନେ ହେଲା। ହେଲା? ମାକଡ଼, ଆପେଲ। ହେତ୍କି ନାଇଁ? ହେଁ? କରଡି। କରଡି ବି? ସବୁ କଟିଂ ସରିଗଲା। ଆମେ ତ ଶିବ ମନ୍ଦିର ଯିବା ଲାଗି ଏକା ରେଡି ହଉଛୁଁ। ଶିବ ମନ୍ଦିର ନେ କେତେଟା ଜାଗା ନେ ଦୀପ ଜଲାବାକେ ପଡବା ଯେ ସେତ୍କିଟା ଦୀପ ଇଟା ରେଡି କରୁଛନ୍ ମୋର୍ ୱାଇଫ। ତ ଦେଖନ୍ ଦୀପ କେତେଟା ସେଟ୍ କରିଛନ୍ ଯେ। ବେଲପତର ନେ ଯେନ୍ ଟିପି ନି ରହୁଛେ କେଁ, ଟିପି ଧରି ଗଲେ ଆକ୍ଚୁଆଲି ଶିବ ମନ୍ଦିର ନେ ବୋଇଲେ ଇଟା ଛିଡ଼େଇ କରି ଆନବା କହେସନ୍ କେଁ, ସେଥିର୍ ଲାଗି ଯେତେ ବି ବେଲପତର ଆମେ ତୁଲି କରି ଆନିଛୁଁ, ସବୁ ବେଲପତର କେ ଦେଖେଇ ଦଉଛେଁ ଆପଣମାନକେ। ଦେଖ ହେଲା, ସବୁ ପୁରା କଟ୍ କରିଛେଁ ଏଇଟା ସବୁ। ଦେଖୁଛନ୍ ତ, ଗନି କରି 108ଟା ବେଲପତର ଗନିକିନା ଦେଖ, ଟିପି ଟିପି ମାନେ କଟ୍ କରାହେଇଛେ ଏଇଟା। ଏଟା ଲାଗିଥିଲେ ଶିବ ମନ୍ଦିର ନେ ଶିବ ଭଗବାନ ଲଗେ ଚଢ଼ା ନାଇଁ ହୁଏ ସେଟା, ତ ସେଥିଲାଗି ଏନ୍ତା କଟ୍ କରିଛେଁ ସେଥିଲାଗି। ତ ଫୁଲର ବ୍ୟବସ୍ଥା ବି କରାହେଇଛେ, ତ ଫୁଲ ଦେଖେଇ ଦଉଛେଁ। କି ଆରେଞ୍ଜ ହେଲା ଦେଖୁନ୍ ହେଲା, ଏତ୍କି ଫୁଲ ଆରେଞ୍ଜ ହେଲା, ହେଲା କୋନ୍ ଏକା ସବୁ ତୁଲି କରି ଆନା ହେଇଛେ ଏଇଟା। ଦେଖଲେ, ଇ ଫୁଲ କମେଣ୍ଟ କରବେ ହେଲା, କେଁ ଫୁଲ ବୋଲସନ୍ ଯେ ତମର ଏରିଆ ଥି, କମେଣ୍ଟ ନେ କହେବେ ହେଲା ଫୁଲର ନାଁ। ଫୁଲ ଗୁଟେ ଦୁଇଟା ଫୁଟିଥିଲା ଖାଲି, ଆଉ ବାକିଟା ଢୁଣି ହେଲା ବୋଲେ ଆଇଛେ ତ ସେଥିଲାଗି ନାଇଁ ତୁଲି, ଦୁଇଟା ପରେ ଏକା ଆନନୁ। ବାବୁ ଜନମ ହେଲା ଦିନ ଠାନୁ ଆମେ ଗୁଟେ ଦିନ ବି ଶିବ ମନ୍ଦିର ଯିବାର ନାଇଁ ତା। ଇଟା ଏକା ଫାର୍ଷ୍ଟ ଟାଇମ ଯାଉଛୁଁ ଶିବ ମନ୍ଦିର। ଯିମୁ ଯିମୁ ବୋଲିକରି ଭାବୁଛୁଁ, ବାକି ଯାଇ ନାଇଁ ପାରବାର୍। ଘରର କିଛି ପର୍ସନାଲ କାମ ରହି ଏକା ଯାଉଛେ ସେ ଟାଇମ। ଶ୍ରାବଣ ମାସର ଦୁଇଟା ସୋମବାର ଯାଇ ସାରଲାନ, ଆମେ ଇଟା 3 ନମ୍ବର ସୋମବାର ନେ ମନ୍ଦିର ଯିବା ଲାଗି ବାହାରିଛୁ। ମୋର୍ ଆୟୁ ବାବୁ ଫାର୍ଷ୍ଟ ଟାଇମ ଶିବ ମନ୍ଦିର ଯାଉଛେ, ଆଉ ଇ ପ୍ୟାଣ୍ଟ ସାର୍ଟ ଯେନ୍ ପିନ୍ଧୁଛେ, ସେ ପ୍ୟାଣ୍ଟ ସାର୍ଟ କେ ଆନି ଦେଇଛନ୍, ସେଟା ବି ଆପଣ ମାନକେ ମୁଇଁ କହୁଛେ। କାଲି ବାବୁର ସାନ ଆଈ ଆର୍ ତାକର ଦଦା କରି ଆସିଥିଲେ, ତ ପ୍ୟାଣ୍ଟ ସାର୍ଟ ଯାହା ସବୁ କିଛି ବି ତାର ଲାଗି ଆନି ଦେଇଥିଲେ। ତ ଆଜି ପିନ୍ଧି କରି ସେ ଶିବ ମନ୍ଦିର ଯିବା ମୋର୍ ଆୟୁ ବାବୁ। ସେଟା ଆର୍ କିଏ ନେ ସେ, ମୋର୍ ସାନ ମେସି ଆର୍ ମଉସା କରି ଆସିଥିଲେ। ଆମର୍ ବାବୁର ଏକ୍ସା ଟାଇମ ଥି ନାଇଁ ଆସିଥାଇ, ତ ଏବେ ଆସିକରି ସେମାନେ ଯାହା ବି ଦେବା କଥା ଦେସନ୍। ଫାଇନାଲି ମୋର୍ ଜାନୁ ଆରୁ ଆୟୁ ବାବୁ କରି ରେଡି ହେଇଯାଇ ସାରଲେ ନା, ଏବେ ଆମେ ଫଟାଫଟ ଯିମୁ ଶିବ ମନ୍ଦିର। ଆମେ ଶିବ ମନ୍ଦିର ଯିବା ଆଗରୁ ଡିସାଇଡ କରସୁଁ ଯେ କିନ୍ ଜାଗାକେ ଗଲେ ଜଲଦି ଯାଇକରି ଜଲଦି ଆସି ହେବା। ଜଲଦି ଆସବା ପ୍ଲାନିଂ ଆମେ କେନ୍ଥ ଲାଗି କରୁଛୁଁ, ତମକେ କହି ଦଉଛେଁ। କାଏଁ ଯେ କି ବେଲେ ଆମର୍ ବାବୁକେ ଧରି କରି ଯାଉଛୁଁ, ବାବୁ ତ ଏବେ ଶୁଇଛେ ବର୍ତ୍ତମାନ ଷ୍ଟେଜ ନେ, ଉଠଲେ କାନ୍ଦା କୁନ୍ଦି ଖୁବ୍ କରବା ବୋଲି କରି ଆମେ କିନ୍ ମନ୍ଦିର କେ ଗଲେ ଲୋକ୍ କମ୍ ଥିବେ ଆଉ ଆମେ ଯାଇକରି ଫଟାଫଟ ପୂଜା କରି ଆସମୁ ବୋଲି କରି ସେ ହିସାବ ନେ କିନ୍ ମନ୍ଦିର ଯିମୁ କରି ଡିସାଇଡ କରସୁଁ। ମୋର୍ ଜାନୁ କହେସନ୍ ଯେ ଦ୍ୱାରଶନୀ ମନ୍ଦିର କେ ଯିମା, ହେନେ କେ ଭିଡ କମ୍ ଥିସି ହୋ ବୋଲି କରି ମତେ କହେସନ୍। ଆମେ ତ ଘରୁ ସବୁ ଜିନିଷ ନେଇ କରି ଆସିଛୁ ନା, ଖାଲି ଲଗେ ନଡ଼ିଆ ଗୋଟେ ମାଗବାର ଅଛି, ତ ବଡ଼ମା କେ ମୁଇଁ ନଡ଼ିଆ ଗୋଟେ ଦିଅ ବୋଲି କରି ମାଗସି। ନଡ଼ିଆ ଗୋଟେ ମାଗି ସାରଲା କେ ହେ ପାଖେ ନେ ନଲକୁଆଁ ଗୋଟେ ବି ଅଛେ, ତ ମୁଇଁ ଯାଏସି ଆର୍ ହେ ପାଖେ ନେ ଗୋଡ଼ ହାତ ଧୁଇ କରି ପଲେଇ ଆସି। ମୁଇଁ ଗୋଡ଼ ହାତ ଧୁଇ କରି ଆସି ସାରଲା କେ ମୋର୍ ୱାଇଫ ଏବେ ଗୋଡ଼ ହାତ ଧୁଇ ଯିବେ, ଆଉ ବାଲ୍ଟି ଗୋଟେ ବି ଆନି କରି ଆସିଛନ୍, ସେଥିନେ ପାଣି ନେଇ କରି ଏବେ ଶିବଲିଙ୍ଗ ନେ ଆମେ ଢାଲମୁ। ମୋର୍ ଜାନୁ ତ ନଲକୁଆଁ ନେ ପାଣି ମାରୁଛନ୍, ସେଥିର୍ ଲାଗି ମୋର୍ ବାବୁକେ ମୁଇଁ ଧରିଛେଁ ଆଉ ସେମାନକେ ଫୁଲ ହେଲ୍ପ କରୁଛେଁ। ଆମେ ଦୁଇ ଲୋକ୍ ତ ଇ ମନ୍ଦିର କେ ପାଞ୍ଚ ଥର କି ଛଅ ଥର ବି ଆସିଛୁ ନା, ବାକି ମୋର୍ ଆୟୁ ବାବୁ ଫାର୍ଷ୍ଟ ଟାଇମ ଇଟା ଆସିଛନ୍। ମତେ ଇନେକେ ବହୁତ ଖୁସି ଲାଗଲା ଗୁଟେ ଜିନିଷ ଲାଗି, ସେଟା ହେଲା ମୁଇଁ ଘରୁ ଏକା ଭାବୁଥିଲି ଯେ ଶିବ ମନ୍ଦିର ଆଜି ଭିଡ ଟିକେ ନେଇଥୁ, ଭିଡ କମ୍ ଥିଲେ ଏକା ଆମେ ଯାଇକରି ଫଟାଫଟ ଘରକେ ଆସି ପାରମୁ, ସେଥିର୍ ଲାଗି ଏକା ମୁଇଁ ଘରୁ ଏକା ଭାବୁଥିଏଁ। ବର୍ତ୍ତମାନ ତ ଶ୍ରାବଣ ମାସ ଚାଲିଛେ, ବହୁତ ଲୋକ୍ ବୋଲବମ୍ ଯାଉଛନ୍, ତ ଶିବ ମନ୍ଦିର ନେ ଆଜିକାଲି ବହୁତ ଭିଡ ରହବା, ସେଥିର୍ ହେଥିଲାଗି ଆମେ ଏକା ନିଜେ ଲେଟ୍ କରି କରି ବି ଆସିଛୁଁ, ଭିଡ଼ କମ୍ ଥିବା ଟାଇମ୍। ବାବୁ ଯଦି କନ୍ଦା ବୁବା କରିଦେବା ବେଲେ ଆମେ କୌଣସି ଜାଗାନେ ବି ଛନେକ ବି ରହି ନାଇଁ ପାରୁଁ, ସେଥିର୍ଲାଗି ଏକା ହରବର ହେବାକେ ପଡୁଛେ। ବାବୁକେ ମୁଇଁ ଧରି କରି ବି 10-15 ମିନିଟ୍ ହେଇଗଲା ନା, ସେ ବି ମୋକେ ଦେଖୁଛେ ଡୁକ୍ ଡୁକ୍, ମୁଇଁ ବି ତାକେ ଦେଖୁଛେ। ବାକି କନ୍ଦା ବୁବା ଟୋଟାଲ ନାଇଁ କରବାର ତା। ଯେତେବେଲେ କାନ୍ଦବାଟା ଷ୍ଟାର୍ଟ କରବା, ସେତ୍କି ବେଲେ ନା ଆମେ ହରବର ହେବାକେ ଏକା ପଡବା। ସତ୍ କଥା କହବାକେ ଗଲେ ଆମେ ଆଜି ଜଲେଶ୍ୱର ମନ୍ଦିରକେ ଯିବାର ଥିଲା, ବାକି ଆମେ ଦ୍ୱାରଶନୀ ମନ୍ଦିରକେ ପଲେଇ ଆସୁ ବାବୁ ଲାଗି ହିଁ। ଆପଣମାନେ ଗୁଟେ କଥା କହନ୍ ଯେ ଇ ଭବାନୀପାଟଣାର ଦ୍ୱାରଶନୀ ନେ ଯେନ୍ ଶିବ ମନ୍ଦିର ଅଛେ, ଇ ମନ୍ଦିରକେ ତମେ ଦିନେ ଅଧେ ବି ଆସିଛ କି ନାଇଁ? ଗଲା ବର୍ଷ ଶ୍ରାବଣ ମାସ ଥି ଆମେ ଚାରଟା ସୋମବାର ଯାକ ଇ ମନ୍ଦିରକେ ଏକା ଆସିଥିସୁଁ। ଯେତେ ବି ମୋର୍ ୟୁଟ୍ୟୁବ ଚ୍ୟାନେଲର ସବସ୍କ୍ରାଇବର ଅଛ, ସବୁ ଲୋକକେ ଗୁଟେ ମୋର୍ ଛୋଟିଆ ରିକ୍ୱେଷ୍ଟ, ମୋର୍ ଭିଡିଓକେ ଦେଖିକରି ଯେତେ ଲୋକ୍ ବି ସପୋର୍ଟ କରସ, ପ୍ଲିଜ କମେଣ୍ଟ ନେ ଲେଖବ ତମର ଗାଁର ନାଁ। ମୁଇଁ ବି ଜାନି ପାରବି ଯେ ମୋର୍ ଭିଡିଓ କେତେ ଦୂରକେ ପହଞ୍ଚୁଛେ ଯେ। ଦେଖ, ମୁଇଁ ହେଲା କଳାହାଣ୍ଡିଆ ପିଲା, କଳାହାଣ୍ଡିଆ ଭାଷା ନେ ହିଁ ଭ୍ଲଗ ଭିଡିଓ ବନାସି। ତମକେ କଳାହାଣ୍ଡିଆ ଭାଷା କେନ୍ତା ଲାଗ୍ସି କୁହ। ମତେ ତ ଯାହା ଲାଗ୍ସି ଯେ କଳାହାଣ୍ଡିଆ ଭାଷାକେ କିନ୍ ବାଖନିବା ଲୋକ୍ ଗୁଟେ ବି ନେଇ ନା। କାଏଁ ଯେ କି ବେଲେ ଆମର ଭାଷା ହିଁ ହେନ୍ତା। ଆଘ ଆମର କଳାହାଣ୍ଡି ନେ ଏତ୍କି ସମ୍ବଲପୁରୀ ସୁଟିଂ କି କେଁ ସୁଟିଂ ବି ଏତ୍କି ନେଇ ହଉଥାଇ। ଏବେ ମୁଇଁ କେତେ ଦିନ ହେଲା ଦେଖୁଛେଁ ଯେ ବହୁତ ସୁଟିଂ ହଉଛେ ଆମର କଳାହାଣ୍ଡି ଥି। କଳାହାଣ୍ଡିର ସିନ୍ ଟିକେ ଆମକେ ଦେଖିଲେ ଭାଇ ବହୁତ ଗର୍ବ ଲାଗ୍ସି ନିଜକେ, ଆମର କଳାହାଣ୍ଡିର ସୁଟିଂ ହେଇଛେ ବୋଲି। ଖାସ କରି ମୁଇଁ ଗୁଟେ ଜିନିଷ ଖୁବ୍ ଚାହେଁସି ଯେ ମୋର୍ ୟୁଟ୍ୟୁବ ଚ୍ୟାନେଲ ନେ ଆମର କଳାହାଣ୍ଡିର ଲୋକ୍ ମାନେ ବହୁତ ଥିତେ ବେଲେ ମତେ ବହୁତ ଭଲ୍ ଲାଗତା। ଅଛନ୍, ଥିବାଟା ଅଛନ୍, ବାକି ଆର୍ ଟିକେ ଅଧିକ ହେତେ ବେଲେ ଖୁବ୍ ଭଲ୍ ଲାଗତା। ଦେଖ, ମୁଇଁ ଯେତେ ବି ଭ୍ଲଗ ଭିଡିଓ ବନଉଛେଁ, ଆମର ଭବାନୀପାଟଣା ନୁ ହିଁ ଆନା ଯାନା ହେବା ଭ୍ଲଗ ଭିଡିଓ ବନଉଛେଁ, ତ ଆମର କଳାହାଣ୍ଡି ଲୋକ୍ ଯସ ମୋର୍ ସବସ୍କ୍ରାଇବର ଖୁବ୍ ଥିବେ। ମୁଇଁ ଯେନ୍ ଜାଗା ଦେଖାବି, ସେମାନେ ଫଟ୍ ସେ ଜାନି ଯିବେ ଯେ ଇନକେ ଇ ଜାଗା ଅଛେ ବୋଲି। ସେଥିର୍ଲାଗି ମୋର୍ କଳାହାଣ୍ଡିଆ ଭାଇ ମାନକେ ମୁଇଁ ରିକ୍ୱେଷ୍ଟ କରୁଛେଁ ଯେ ପ୍ଲିଜ ମୋର୍ ୟୁଟ୍ୟୁବ ଚ୍ୟାନେଲକେ ଟିକେ ସବସ୍କ୍ରାଇବ କର। ଆମେ ଘରୁ ବାହାରଲା ବେଲକେ ମୋର୍ ଜାନୁ କହେସନ୍ ଯେ ମୁଇଁ ତ ପୂଜା ପାଠ କରବି, ତ ତମେ ବାବୁକେ ଧରିଥିବ, ତ ଭିଡିଓକେ କିନ୍ ସୁଟ୍ କରବେ? ସେ ଟାଇମ୍ ଥି ମୁଇଁ ଭାବସି ଯେ ଆମର୍ ସ୍ୱାଧୀନ ଗଲେ ଠିକ୍ ହେବା ବୋଲିକିନା। ଆରୁ ଯେତେ ବି ୟୁଟ୍ୟୁବ ଚ୍ୟାନେଲ ନେ ମୋର୍ ସର୍ଟସ ଭିଡିଓ ମାନେ ଆସସି, ସବୁ ମୋର୍ ସ୍ୱାଧୀନ ଭାଇ ଏକା ସୁଟ୍ କରିଛେ। ଆରୁ ସେ ସୁଟ୍ କରୁଛେ ବୋଲି କରି ଏକା ଆମେ ସର୍ଟସ ଭିଡିଓ ମାନେ ବନେଇ ପାରୁଛୁ, ନାଇଁ ତ ବିଲକୁଲ ବି ବନେଇ ନାଇଁ ପାରତୁ। କାଏଁ ଯେ କି ବେଲେ ହେଲା ମୋର୍ ଫ୍ରଣ୍ଟ କ୍ୟାମେରା ହିଁ ଖରାପ ହେଇଯାଇଛେ। ମୋର୍ ମୋବାଇଲ ପାନି ନେ ପଡିଗଲା, ସେ ଦିନ ଠାନୁ ମୋର୍ ଫ୍ରଣ୍ଟ କ୍ୟାମେରା ଖରାପ ହେଇଗଲା। ସେ ଧରସି ବୋଲି ଏକା କିଛି ଭିଡିଓ ବନେଇ ହେସି, ନାଇଁ ତ ବିଲକୁଲ ବନେଇ ନାଇଁ ହେତା। ସେଥିର୍ ଲାଗି ମୋର୍ ଭ୍ଲଗ ଭିଡିଓ ଥି ମୋର୍ ଫେସ୍ କେ ଦେଖେଇ ନାଇଁ ପାରେ। ଯେନ୍ଟା ବି ମୋର୍ ବ୍ୟାକ୍ କ୍ୟାମେରା ନେ ସୁଟ୍ ହେବା, ସେଟା ଏକା ତମକେ ମନକେ ଦେଖେଇ ପାରସି। ଆମେ ତ ଶିବ ମନ୍ଦିର ଭିତରକେ ପଶବାର ନାଇଁ ତା। ଦେଖୁଛନ୍ ତ ବାହାରେ ନେ ଗଣେଶ ଭଗବାନକେ ପୂଜା କରବାଟା ଚାଲିଛେ କଣ୍ଟିନ୍ୟୁ। ଫାର୍ଷ୍ଟ ତ ତୁଲସୀ ଚଉରାକେ ପୂଜା କଲେ, ସେକେଣ୍ଡ ରେ ବରଗଛ ତଲେ ଯେନ୍ ଭଗବାନ ଅଛନ୍ ସେ ଭଗବାନକେ ପୂଜା କଲେ, ଥାର୍ଡ ରେ ଗଣେଶ ଭଗବାନ ଲଗେ ବି ପୂଜା କରଛନ୍। ଇ ପୂଜା କରବାଟା ସରଲା ବେଲେ ଆମେ ଶିବ ମନ୍ଦିର ଭିତରକେ ଏଣ୍ଟ୍ରି କଲୁ। ଇନକେ ଯେତ୍କି ପବନ ହଉଛେ ଯେ ମାଚିସ୍ ମାରି କରି ଧୂପକାଠି ଜଲାବାରଟା ବିଲକୁଲ ହେବାର। ବରଗଛ ତଲେ ନେ ପୂଜା କଲା ବେଲେ ନେ ମାଚିସ୍ ମାରି ମାରି ହାରି ଗଲେ। ଯେତେ ଥର ମାଚିସ୍ ମାରୁଛନ୍ ସେତେ ଥର ଧୁକା ପବନ କଲେ ଲିଭି ଯାଉଥି। ମୋର୍ ଜାନୁ ତ ମାଚିସ୍ ମାରି ମାରି ହାରି ଯାଇଥିଲେ ନା, ସାଇଡ୍ ନେ ଆଉ ଗୁଟେ ଲୋକ୍ ଥିଲେ ଯେ ବି ସେମାନେ ବି ମାଚିସ୍ କେ ମାରି ମାରି ହାରି ଯାଇଥିଲେ ନା। ପବନ ହେଲେ ତ ଲିଭି ଯାଉଛେ, ସେଥିର୍ ଲାଗି ସେମାନେ ଦୀପ ନାଇଁ ଗଲେ ଆର୍ ଧୂପକାଠି ଜଲାଲେ। ଶିବ ମନ୍ଦିର ବାହାରର ପୂଜା ଯେତେ ଥିଲା ସବୁ ପୂଜା ତ କରି ସାରଲେ ନା, ଏବେ ଆମେ ଶିବ ମନ୍ଦିର ଭିତରକେ ଯାଉଛୁ। ବେଶୀ ଟାଇମ୍ ହେଲା ନା ମୋର୍ ବାବୁ ମୋର୍ ପାଖେ ନେ ଅଛନ୍, ବାକି ମୋକେ ବି ଡୁକ୍ ଡୁକ୍ ସେମାନେ ଦେଖୁଛନ୍। ଏବେ ପତେ ବି ଟୋଟାଲ କାନ୍ଦା କୁନ୍ଦି ନାଇଁ କରବା। ଆମେ ମନ୍ଦିରକେ ସମୁଥିସୁଁ ଆର୍ ଦେଖସୁଁ ଯେ ବଡ଼ମା ଆର୍ ବୋବା ଗୁଟେ ବହୁତ ଖୁସ୍ ନେ ଥିସନ୍। କେଁ ଖୁସି ନେ ଥିସନ୍ ଯେ ଆମେ ବି ଜାନି ନାଇଁ ପାରୁଥାଇ। ସେ ବୋବା ଆର୍ ବଡ଼ମା କରି ଗୁଟେ ଜିନିଷ ଗୁଟେ ପାଇଛନ୍, ସେଟା କାହାକେ ନାଇଁ କହବାର୍ ତା, ସେ ଶିବ ମନ୍ଦିରର ପୂଜାରୀକେ ସେମାନେ କହେବେ, ସେଥିଲାଗି ସେମାନେ ୱେଟ୍ କରି। ସେ ଦୁଇ ଲୋକକେ ଦେଖିକରି ଗୁଟେ ଜିନିଷ ବହୁତ ଖୁସ୍ ଲାଗଲା ଯେ ସେମାନକେ 40-45 ବର୍ଷ ହଉଥିବା ନା ସିନା, ବାକି ଏବେ ମ୍ୟାରେଜ କଲା ଲୋକ ଭଳିଆ କଥାବାର୍ତ୍ତା ହଉଛନ୍। ମୋର୍ ବାପା ଧନ ଖୁବ୍ ବେଲ ହେଲାନ ମତେ ଡୁକ୍ ଡୁକ୍ ଦେଖୁଛନ୍, ମୋର୍ ବାପା କେନ୍ତା ପପି ନି ଦେବାର୍ ବଲିକିନା, ତ ସେଥିଲାଗି ମୁଇଁ ପପି ଗୁଟେ ଦେଇଦେସି। ମୋର୍ ଜାନୁ ଯେତେ ଥର ବି ଶିବ ମନ୍ଦିର ଆସିଛନ୍, ଭିତରେ ନେତକି ପୂଜା ନାଇଁ କରନ୍, ବାକି ଇନାକେ ବହୁତ ପୂଜା କରସନ୍। ଆୟୁ ବାବୁ ତ ମତେ ଡୁକ୍ ଡୁକ୍ ଦେଖୁଥିଲେ, ସେତକି ଟାଇମ୍ ନେ ମୁଇଁ ପପି ଦେଇଦେସି। ପପି ଦେଲାକେ ତ କାନ୍ଦବାଟା ଷ୍ଟାର୍ଟ କଲେ ଆରୁ କାନ୍ଦଲେ ତ ମୁଇଁ ଧରି ନାଇଁ ପାରେ ନା। ମା ଲଗେ ଯ ବଲି କରି ମୋର୍ ଜାନୁକେ ଧରେଇ ଦେଲି। ମୋର୍ ଭାଇ ଆମକେ କାଣା କହୁଛେ ଶୁଣ। ସେ କହୁଛେ ଆମକେ ଯେ ତମେ ଏକଲା ଏକଲା ଦର୍ଶନ କରବ ନା କେଁ, ମୁଇଁ ବି ଯାଏସି ଶିବ ଭଗବାନକେ ଦର୍ଶନ କରବି। ଏନ୍ତା କହୁଛେ ମୋର୍ ସ୍ୱାଧୀନ ଭାଇ। ଯେତେ ଲୋକ୍ ବି ମୋର୍ ଭିଡିଓକେ ଦେଖୁଛନ୍, ସବୁ ଲୋକ୍ ଦର୍ଶନ କରିଦିଅନ୍। ଆଉ ଗୁଟେ କଥା ତମକେ ମନକେ କହେବାଟା ପାସରି ଯାଇଥିଲି, ତମେ ଶିବ ମନ୍ଦିର ଯାଇଥିଲ କି ନି? ମୁଇଁ ଶିବ ମନ୍ଦିର ଭିତରୁ ବାହାରିଲାକେ ମୋର୍ ଭାଇ ମୁଇଁ ବି ଭିତରକେ ଯାଏସି ବୋ କହେସି, ଆରୁ ସେ ଭିତରକେ ଏବେ ଯାଇଛେ। ଶିବ ମନ୍ଦିର ନୁ ବାହାରଲେ ଇନକେ ପୂଜା କରବାର ଥିଲା, ବାବୁ ତ କାନ୍ଦୁଛନ୍, ସେଥିର୍ ଲାଗି ମୋର୍ ୱାଇଫ ଧରିଛନ୍, ସେଥିର୍ ଲାଗି ଇନକେ ପୂଜା କରି ନାଇଁ ପାରି। ଇ ଭ୍ଲଗ ଭିଡିଓ ଯଦି ତମକେ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ମୋର୍ ଚ୍ୟାନେଲକେ ସବସ୍କ୍ରାଇବ କଲା ବେଲେ ବେଲ୍ ଆଇକନକେ କ୍ଲିକ୍ କରିଥିବ ବେଲେ ମୁଇଁ ଯେନ୍ ଭ୍ଲଗ ଭିଡିଓ ଅପଲୋଡ କରବି ତମର ପାଖକେ ଫାର୍ଷ୍ଟ ନେ ପହଞ୍ଚି ଯିବା। ମୋର୍ ବାପା ଧନ କାନ୍ଦବାଟା ବନ୍ଦ କଲାକେ ଆମେ ଘରକେ ପଲେଇ ଆସୁ। ଦୁଆରସିନି ନୁ ଆମେ ରହେବା ଜାଗା ବହୁତ ପାଖେ ନା, ସେଥିର୍ ଲାଗି ଆମେ ଫଟାଫଟ ଘରକେ ପଲେଇ ଆସୁ।